ନାଇଁ ଚିହ୍ନି ପାରବାର୍ ରେ ମା, ମୋରଟା କମି ବସଲାନ ଏଭେ। ସତେ? ହଏ। ଯେ ନା ଗୋ ମାମୁ। ମୋର୍ ବହୁକେ ଦେଖିଛ କାଁ ବୋଲଛେ? ଏ ମା, ତୋର ବହୁ ତ, ତାର ବହୁ ତାର ସେଟା ବି ନି ଦେଖବାର୍ ଚାଲି। ଆଗୋ ମାମୁ। ସେଟା ବୋଲେ କାଣା? ତାର ଫଟୋ। ସତେ? ତାର ପାସପୋର୍ଟ ଫଟୋ ବି ନି ଦେଖବାର୍ ଚାଲି। ଯେ ନା ଗୋ ମାମୁ। ସତେ ନାଇଁ ଦେଖବାର୍ କାଁ? ବିଲକୁଲ ନାଇଁ ରେ ମା। ହେ କାହିଁ ଗଲା ବହୁ ମୋର, କାହିଁ ଗଲା ବହୁ ମୋର? ଏ ମାମୁ କହ ଗୋ ମତେ, କାହିଁ ଗଲା ବହୁ ଗୋ? ମାମୁ କହ ଗୋ ମତେ, କାହିଁ ଗଲା ବହୁ ଗୋ? କାହିଁ ଗଲା ବହୁ ମୋର, କାହିଁ ଗଲା ବହୁ ମୋର? ଏ ମାମୁ କହ ଗୋ ମତେ, କାହିଁ ଗଲା ବହୁ ଗୋ? ମାମୁ କହ ଗୋ ମତେ, କାହିଁ ଗଲା ବହୁ ଗୋ? ବୋଉ ମୋର ସରମାଇ, ଯାଇଥିଲେ ପରା ବୁଲି, ହେ ମାମୁ ଯାଇଥିଲେ ପରା ବୁଲି। ବୋଉ ମୋର ସରମାଇ, ଯାଇଥିଲେ ପରା ବୁଲି, ଯାଇଥିଲେ ପରା ବୁଲି। ଯେତେ ମନା କଲେ ମାମୁ, ଯେତେ ମନା କଲେ ମାମୁ, ବୋଉ ନାଇଁ ମାନେ ସତେ, ମୋର। ଏ ମାମୁ କହ ଗୋ ମତେ, କାହିଁ ଗଲା ବୋଉ ମୋର? ମାମୁ କହ ଗୋ ମତେ, କାହିଁ ଗଲା ବୋଉ ମୋର? ଠିକ୍ ଦୁଇ ପହର, ଠିକ୍ ଦୁଇ ପହର ଡୁଙ୍ଗରି ଉପର ଗୁରଚୁରା ଖାଇ ପହଦିଲା। ଠିକ୍ ଦୁଇ ପହର ଡୁଙ୍ଗରି ଉପର ଗୁରଚୁରା ଖାଇ ପହଦିଲା। ଏ ରାଧା ନନୀ କେ ନୁରି ନୁରି ମୋର ମାରି ହେସୁ କେତେ ଗୁଲୁଗୁଲା। ଆଗୋ ମାମୁ। ସତେ ନାଇଁ ଦେଖବାର୍ କାଁ ଗୋ? ଡାକ ଦେ, ଡାକ ଦେ, ଡାକ ଦେ। ବୋହୁ କାଇଁ ତମେ ଆର୍ ଠାକୁର ନୁ। ତତେ ନ ରେ ଗାଡ଼ୁଆ। କାଁ ହେଲା ମତେ ନେବା? ଆର୍ ମୋର୍ ବୋହୁକେ କାଁ ହେଲା ଯେ ନେବା? ଝାକର ଘରେ ନେ ଗଲେ ପୂଜା ପାଠ କରବା। ନାଲୋ ବୋଉ। ଆଗୋ ମାମୁ, ଆମର୍ ଟିକୁ ଦାଦା ଜଣେ ଗୋ, ବାଣୀ ଅଭିନୟରେ 10 ଟଙ୍କା ଦେଇଛନ୍। ଭଗବାନ ତାଙ୍କୁ ଖୁସିରେ ରଖିଥାନ୍ତୁ ବୋଲାନ୍ ଦେଖବା। ହରି ବୋଲ। ତାଙ୍କ ଦୁଃଖ ଯାଏ ସୁଖ ଦିଅନ୍ତୁ ବୋଲାନ୍ ଦେଖବା। ହରି ବୋଲ। ଆର୍ ପାରେ ଗୋ ମାମୁ। ହରି ବୋଲ। ନାଲୋ ବୋହୁ। ଏ ମା। କାଁ ହେଲା ଗୋ? ଇଥର ଆସଲେ ତୋର ଚନ୍ଦ୍ରସେନା ଦଦା, ତୋର ବୋହୁକେ ଗହଡ଼ି ଦେବୁ ଆର୍ ତୋର ଦଦା ନତି ରହେବୁ, ଜାଣା ହେଲା ମୁଇଁ ସେଟା ବୁଝିଲି। କାଁ ବୋଲୁ? କାହିଁ ପଲଉଛୁ? କାଁ ହେଲା? କାହିଁ ପଲଉଛୁ? କାଁ ହେଲା କି? କାଁ ବୋଲୁ ଇହାଦେ କଥା? ଇଥର ଆର୍ ଘେ କହ। ତୋର ବୋହୁ କଥାବାର୍ତ୍ତା ନି ମାନବାର୍। ତୋର ଚନ୍ଦ୍ରସେନା, ତୋର ବୋହୁକେ ଗହଡ଼ି ଦେବୁ ଆର୍ ଚନ୍ଦ୍ରସେନା ବୁଢ଼ା ନତି ରହେବୁ। ତୋର ବହେନକେ ତୁଇ ରଖିଛୁ କାଁ? ନିଜେ ହଁ ରଖିଛେଁ। ରଖିଛୁ? ତୋତେ ଲାଜ ଲାଗେ ଗାଡ଼ୁଆ, ରଖିଛେଁ ବୋଲଛି। କେନ୍ତା ହିସାବେ ରଖିଛ? ପଚରା ତୁ ଆର୍ ସୋର ପାଏ ତୁ। ମୋର୍ ବହେନ କାଣା କନିଆ ବୋଲି ରଖିଛେଁ ଭାଇ? କାଁ ବୋଲି ରଖିଛ? ଘରର ବହେନ। ସତେ? ଯଦି କିରାଣୁ ନିଆ କାଣା ଫିଟି ଦେମି। ଯେ ନାଲୋ ବୋହୁ। ମାମୁ ଗୋ। ଆମର୍ ଘରକେ କିଏ ଗୁଟେ ମହୁ ଆନିଛେ ଗୋ? ଏ ମା, ତୁମେ ମହୁ କାଁ କରସ? ମହୁ ଥିଲେ ଉଷୋ କଷା ହେସି ଗୋ। ଠିକ କହୁଛୁ। ମହୁ ବଲବାର ଜିନିଷ ସବୁ ସେ ଦିନକେ ମିଲେ ନି ରେ ମା। ଘର ସାଲ କେତେ ଚଲତୁ ଜିନିଷ ଆଉ ଉଷୋ କଷା ହେସି। ହଁ ତ। ଚାଲ, ମୋରଟାକେ ଦୁଇ ପଟ, ତିନ ପଟ, ଚାର ପଟ ଚୁନ୍ନା ହେଇଛେ। ସତେ? ଟିକେ ଟିକେ ଦେବ, ତଲ ଆଡୁ ଧରମି, ଝୁଣିକେ ଉପର ଆଡୁ ହେଲେ ପିଆମି। ଆଗୋ ମାମୁ, ହେନ୍ତା ହେଲେ ଡାକସି ସିନେ ଗୋ। ତମେ ମୂଲେ ଲାଗବ, ଚାଲ। ନା ରେ ବହୁବଲି। ନାଲୋ ବହୁ। ଏ ଆସ ଦଲ। ନାଲୋ ବହୁ। କାଣା ଆଗୋ ମାମୁ, ମୋର୍ ପଛ୍ ଆଡେ କାଣା ଗୁଟେ ଲେଛେ ଦେଲା ବାଗିର୍ ଲାଗଲା ଯେ। ଇଟା ମୋର୍ ବହୁ କାଁ? ନାଲୋ ବହୁ। କାହିଁ ଯାଇଥିଲ ଲୋ? ମୁଇଁ ଘରେ ଥିଲି ତ। ସତେ ଘରେ ଥିଲ? ହଏ। କେତେବେଲୁ ମୁଇଁ ନୁରୁଛେଁ ଘରେ ନାଇଁ ଥାଇ ତୁମେ ଲୋ? ଆଗୋ ମାମୁ, ଘରେ ଥିଲି କିନି। ଘରେ ଥିଲି ମୁଇଁ ତ। ଆଗୋ ମାମୁ, ମୁଇଁ କେନ୍ତା ଯାଇଥିଲି ନାଇଁ ଦେଖିଲି ଗୋ। ତମର ବହୁ। ହଁ। ତମର ଚନ୍ଦ୍ରସେନା ତ ଏନ୍ ଗଛ ଯେନ୍ ଘି ଗୁରସ୍ ବିକି ଆନିଥିଲେ ପଇସା, ତମର ବହୁ ସାଙ୍ଗେ ହିସାବ କିତାବ କରୁଥିଲୁ। ତୁଇ ତ ଠକସୁ ରେ ଗାଡ଼ୁଆ। ଯେ ନାଲୋ ବହୁ, ହେ ମଝିର ବଖରାକେ ବି ଯାଇଥିନି ଲୋ, ହେ ଭିତର ବଖରାକେ ବି ଯାଇଥିନି। ଆର୍ ସେ କାଣା ଗୋ ମାମୁ, 12 ଅଣ୍ଡା ଆର୍ 13 ଅଣ୍ଡା, ଆର୍ ହେ ସୁଲକି ଆର୍ ହେ କଲକି। ହେଆଡ଼କେ ବି ଯାଇଥିନି, କେନ ବି ତ ନାଇଁ ଦେଖନି ଲୋ। ତମର ଦାଦା ଛିଟିଆ ପଇସା ଆନିଥିଲେ ଦହି ମହି ବିକି କରି ଯେ, ହିସାବ କରୁଥିଲୁ ଘର ଭିତରେ। ଏ ତୁମେ ଠକୁଛ। ସତେ ଲୋ। ଯେ ନାଲୋ ବହୁ। ଆଜ୍ ଘର କେନ୍ତା କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ଆଗୋ ମାମୁ, ଆମର୍ ଘରକେ କିଏ କୁନୁଆ ଆଇଲା ଲେଖା ଲାଗୁଛେ, ପିଠା ପିଠା ମାହକି ଯାଉଛେ। ଏ, କିଏ ଆସିଛନ୍ କାଁ ଲୋ? କିଏ ନାଇଁ ଆସିଲୋ। ଏ, ସତ୍ କରି କହ, କିଏ ଆସିଛନ୍ କାଁ? ଆରେ ଗାଡ଼ୁଆ, କାଁ ହେଲା ତୋତେ? ହେନକେ ଗଲୁ ଆର୍ ଡିଜାଇନ କରୁଛୁ। କାଁ ହେଲା ଯେ? 15 ତାରିଖ ସରିଗଲେ, ଯେନ୍ ହେଲେ ବି ଆମର ଦଣ୍ଡପାର୍ଟି ଲୋକ ତମର ଘରକେ ପିଠା ଖୁଆଇ ଆଇମୁ। ସତେ? ଆଗୋ। ସବେ ଜଣେ ପିଲେ, କିଏ ଧୁତି ଖଣ୍ଡେ, କିଏ କରିଆ ଖଣ୍ଡେ, କିଏ କାଣା ପେଣ୍ଟ ଖଣ୍ଡେ, କିଏ କାଣା ସେଟା ଖଣ୍ଡେ ଖଣ୍ଡେ ଆନବ। ଏଟା ସତେ? ଆମର୍ ନନୀ ଆଜ୍ କେନ୍ତା ହେଇଥିଲେ ଜାନିଛ ମାମୁ? କେନ୍ତା ହେଇଥିଲେ? ଆରେ ପହେଲା ପହେଲା ଦେଖୁଥିଲୁ ଯେ ଲାଜେ ହେଉଥିଲୁ, ଲାଜେ ହେଉଥିଲୁ। ପହଲା ପହଲା ଯେନ୍ତା ହେଲେ ବି ଲାଜ ଲାଗବା ନା। ସାଙ୍ଗେ ସାଥିରେ ବିଲା ଚହରା ଦେଲୁ, ହସି ଦେଉଥିଲୁ, ହସି ଦେଉଥିଲୁ। ହସି ଲାଗଲା, ହସି ଦେଲି। ଆରେ ପୁଟକି। ଇହାଦେ ଗୁରି ଦେଖଲେ ଯାହି ପୁରା ଇଙ୍ଗିତର ମେଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀକେ, କାଣା ହେଇଗଲା, କାଣା ହେଇଗଲା, କାଣା ହେଇଗଲା? ପହେଲା ପହେଲା ଦେଖୁଥିଲି, ଲାଜେ ହେଉଥିଲୁ, ଲାଜେ ହେଉଥିଲୁ। ସାଙ୍ଗେ ସାଥିରେ ବିଲ ଚହରା ଦେଲୁ, ହସି ଦେଉଥିଲୁ, ହସି ଦେଉଥିଲୁ। ଇହାଦେ ଗୁରି ଦେଖଲେ ଯାହି ପୁରା ଇଙ୍ଗିତର ମେଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀକେ, କାଣା ହେଇଗଲା, କାଣା ହେଇଗଲା, କାଣା ହେଇଗଲା? ଦିନେ ନାଇଁ କଥା ହେଲା, କିଛି ନାଇଁ ରୁଚୁଥାଇ, ଚାଟିଂ କରି କରି ବାଉରି ଲୋ, ରାତି ସାରା ଶୁଇ ନାଇଁ, ରାତି ସାରା ଶୁଇ ନାଇଁ। ଏ ରନୁ ଲୋ। ହବା। ତୁମର ଦଦାକେ ନାଇଁ କହେବ ବେଲେ କହେମି ଲୋ ବଲି। ଭଲ୍ କଥା ବେଲେ କାଁ ହେଲା ଯେ କହେମି, ଆର୍ ଖରାପ୍ କଥା ବେଲେ କହିଦେମି। ଏ ଲୋ। କାଁ ହେଲା ଲୋ? ସେ ଗୋପପୁର ତୁମର ଦୂତୀ ମକରା ଅଛ। ସତ? ହଁ। ଯେନ୍ଟା ରେ ବହୁ। ତୁମର ଏରା ମକରା ବି ଆସିଛ। ମେନ୍ କରି ଡାକବ ଯ। ଦୁହି ଲୁକ ଆଇଛନ୍। ଦୁହି ଲୁକ ଆଇଛନ୍। ଯେ କେନ୍ ଅଛନ୍ ଲୋ? ଆମର ଢବା ଉପରେ ଲୁକି ନେଇଛନ୍। କାଁ ହେଲା ଯେ ମତେ ଦେଖି ଲୁକସନ୍ ଗୋ ମାମୁ? ଏ ମା, ତୋର କାଣା ଥିବା? କାଣା ଅଛେ? ହେଲେ ମୁନୁଷ୍ ମୁନୁଷ୍ ଦେଖି ଲୁକବା। ଆଗୋ ମାମୁ, ଯେନ୍ଟା ଥିଲା, ସେଟା ବୁର୍ଲା ହସ୍ପିଟାଲ ନ ଯାଇକରି ଅପରେସନ ହେଇଦେଲି ନ ଗୋ। ଖାଇଦେଲୁ। କାଁ ହେଲା ଯେ? ବିଚରି ହେ ଟିକେ କଣ ଲାଗି ଯାଇଛେ। ନାଇଁ କେଁ? ହେ ଟିକେ ଦେଲା, ଉଡ଼ାବା ବାସି ପଖାଲେ ଖାଇମି ବୋଲୁଥିଲା। ଯେ ନା ଗୋ ମାମୁ, ହଁ। ଏ ବାରଣ୍ଡାକେ ଯାଏସି, ଡାକସି। ଆମର ଦୂତୀ ମକର ଟିକେ ଶୁନେ ନାଇଁ ପାରନ୍। ଜେନା ଲୋ, ଦୂତୀ ମକର। କାଁ ବୋଇଲ ଗୋ ମାମୁ? କାଇଛେ? ଇଟା ତ କାକାଣା ପୁଷିଛ ଯେ ବୁଆ। ନା ଲୋ ମକରା। ଏ ବୁଆ ଗୋ, ଇଟା ସେ ଏରା ମକରା ବାରି ଲାଗୁଛେ ଗୋ। ସତା। ଆଗୋ ମାମୁ, ମାମୁ, ମକର କେନ୍ତା ନି ଶୁନବାରେ ତାକ? ଆରେ ନନି ନନି ରେ, ତୁମେ କେତେ ହେସ ତର ତର। ଏ ନନି ନନି ରେ, ତୁମେ କେତେ ହେସ ତର ତର। क्या बात, क्या बात, क्या बात। ହଁ। ଫୁଟିଅଛ ଫୁଲ ମୋର ଦିଶୁଛ ଡଉଲ। ଫୁଟିଅଛ ଫୁଲରେ ଦିଶୁଛ ଡଉଲ। ହେଲେ ନେଇ ଲଭର। ଏ ନନି ନନି ରେ, ତୁମେ ଦିଶୁଛ କେତେ ସୁନ୍ଦର। ଏ ନନି ନନି ରେ, ତୁମେ କେତେ ହେସ ତର। ମୋର୍ କଥାବାର୍ତ୍ତା ମୋଟେ ନାଇଁ ମାନବାର୍ ଗୋ ମାମା। ବିଲକୁଲ ନାଇଁ। ଏ ମା।